ହେଲୋ ଗାଇସ୍, ଜୁହାର, ଜୟ ମା ଚରଦାଇ। ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଆଉ ଇଟା ଦେଖୁନ୍, ଇଟା ଲାଷ୍ଟ ଦିନର ଭିଡିଓ ଏ। ଇଟା ଆମେ ଓହ୍ଲାବାର୍ ଲାଗି ହେଟା ବାହାରମୁ ବେଲେ ଘରର୍ ପୂଜାପୂଜି ହେଟା କରିଦେବେ। ଆଉ ହେଟା ମୋର୍ ମା ମାଲ୍ ମୁଲି ହେଟା ଗୁନ୍ଥି ଦେଲା। ଆର୍ ଏଟା ପୂଜା ଆରମ୍ଭ ହେଇଗଲାନ। ଆଉ ଆଜି ଓହ୍ଲେଇ ଦେବେ ବେଲେ ବହୁତ୍ ଛିନା ଲାଗ୍ବା। ହେଲେ ଗଲେ ଆମର୍ ଘରେ ପୂଜା ଧଜା ହେସି ବେଲେ ଦୁହି ବେଲି ହେନ୍ତା ସଖାଲୁ ପୂଜା ହେବା, ଉପର୍ ବେଲି ସନ୍ଧ୍ୟା ଦିଆ ହେସି। ହେଲେ ଗଲେ ନବରାତ୍ର ସରିଗଲେ ଟିକେ ଛିନା ଲାଗ୍ସି, ନବରାତ୍ରକେ ଟିକେ ଦୁସ୍ରା ହେସି, ବହୁତ୍ ଲୋକ୍ ଆଏସନ୍ ଏଟା ସେଟା ବେଲେ ଟିକେ ବହୁତ୍ ଛିନା ଲାଗ୍ବା। ଆର୍ ଏଟା ଦେଖୁନ୍, ପୂଜାପୂଜି କରି ସାରିକରି ଆଉ ଆମେ ଓହ୍ଲାବାର୍ ଲାଗି ଏଟା ବନ୍ଧକେ ଯାଏସୁଁ। ଏଟା ଦେଖୁନ୍, ସଭେ ହେଟା ବାହାରି ଗଲୁନ ଓହ୍ଲାବାର୍ ଲାଗି। ଆର୍ ଆମର୍ ଗାଁର ଯେନ୍ ଦୁର୍ଗା ପୂଜା ହେସି, ସେଟା ନାଇଁ ଓହ୍ଲାନ୍। ଆର୍ ଆମର୍ଟା ଏଟା ଆଘରୁ କରିଥିସୁଁ। ଆଉ ବନ୍ଧକେ ଓହ୍ଲେଇ ଯିବାର୍ ଗଲେ ଭଲ୍ ଲାଗ୍ସି। କେନ୍ତା ବେଲେ ଆମେ ବନ୍ଧକେ କେଭେ ନାଇଁ ଯାଉଁ, ଆଉ ବର୍ଷକ ଥରେ ହେନ୍ତା ଯାଏସୁଁ ଓହ୍ଲେଇ ଗଲା ବେଲ୍କେ ବେଲେ ଭଲ୍ ଲାଗ୍ସି। ନାଇଁ ହେଲେ ଛୁଆ ବେଲେ ତ ଆମେ ବନ୍ଧକେ ଗଲେ ଗାଧି ଗୁଧା ହେନ୍ତା ଯାଉଥିଲୁଁ। ସେଟା ଆଘ ଦୁସ୍ରା ଥିଲା, ଇହାଦେ ତ ସବୁ ବଦ୍ଲି ଗଲାନ, ଘର୍ ମାନେ ଗଲେ ସବୁ ବଦ୍ଲି ବୁଦ୍ଲା ଗଲାନ, ଇହାଦେ ତ ଚିହ୍ନି ନାଇଁ ହୁଏ। ଆର୍ ଆମେ କାଣା ହେସି, ଆମର୍ ମା ଘର୍କେ ଗଲେ ଆମେ ବୁଲି ବୁଲା କାହିଁ ନାଇଁ ଯାଉଁ। କେନ୍ତା ବେଲେ ଆଘରୁ ଟିକେ ମୋର୍ ବାପା ପସନ୍ଦ ନାଇଁ କରୁଥାଇ, ଆଉର୍ ଇଟା ବେଲେ ଆମର୍ ଆଘରୁ ହେନ୍ତା ଅଭ୍ୟାସ୍ ହେଇଯାଇଛେ ବେଲେ ଆମେ କାହିଁ ବୁଲି ବୁଲା ହେନ୍ତା ଯାଉଁ ନାଇଁ। ଆର୍ ଇହାଦେ ଗଲେ ସେ ଅଭ୍ୟାସ୍ ଥିସି ବେଲେ ଆମେ ଖାଲି ଆମର୍ ଘର୍କେ ହେନ୍ତା ଯାଏସୁଁ। ଆର୍ ଆମର୍ ଘର୍କେ ତ ବହୁତ୍ ଲୋକ୍ ଆଏସନ୍ ବେଲେ କାହିଁ ଯିବାର୍କେ ଗଲେ ହେନ୍ତା ନାଇଁ ପଡ଼େ, ସେ ଘରେ ହିଁ କଟି ଯାଏସି ପୁରା। ଆର୍ ଲୋକ୍ ଯେନ୍ତା ବୁଲି ଚାଲି ଇଟା ସେଟା ଯାଏସନ୍ ହେନ୍ତା ତାର୍ ମାନେ ଆମର୍ ନାଇଁ। ଆର୍ ଆଘରୁ ଟିକେ, ଏଭେ ତ ମୋର୍ ବାପା ହେତ୍କିରେ କିଛି ନାଇଁ, ଆଘରୁ ତ ବହୁତ୍ ଷ୍ଟ୍ରିକ୍ଟ ଥିଲେ ବେଲେ କାହିଁ ବୁଲି ଚାଲି ଯିବାର୍ ତାହାକୁ ପସନ୍ଦ ନାଇଁ। ଆର୍ ବହୁତ୍ ରାଗି ଥିଲେ, ବହୁତ୍ ଇଟା ଥିଲେ, ଇହାଦେ ପଛକର୍ ସେଟା ସବୁ ବଦ୍ଲି ଗଲାନ। ଆର୍ ସବୁବେଲେ ସବୁ ନାଇଁ ଥାଏ। ଆର୍ କେତେଟା କଥା ମାନିକରି ଚଲ୍ଲେ ଗଲେ ଭଲ୍ ଏ, ନିଜକେ ସେଟା ଭଲ୍ ଏ। ବେଲେ ଆର୍ ସବୁବେଲେ ବୁଲି ଚାଲି ଇଟା ସେଟା ଯିବାର୍ ଗଲେ ଭଲ୍ ନାଇଁ। ଏଭେ ଆର୍ କିଏ କାହାର୍ ଘର୍କେ ହେନ୍ତା ଯାଉଛି? ଆର୍ ଗାଁ ମାନଙ୍କୁ ତ ହେନ୍ତା ଗଲେ ଚଲ୍ସି, ଆର୍ ଟାଉନ୍ ମାନଙ୍କୁ ହେଲେ କିଏ କାହାର୍ ଘର୍କେ ଯାଉଛି? ବେଲେ ଦେଖୁନ୍, ଇଟା ତାପରେ ଏନ୍ତା ଟିକେ ବାହାରକେ ଏଇଟା ବାହାରଲେ ଭଲ୍ ଲାଗ୍ସି। ଆଉର୍ ଆମେ କେନୁ ହେନ୍ତା ବାହାରି ପାରୁଛୁଁ? ଏଇଟା ଦେଖୁନ୍, ଘର୍ ମାନେ ଆଘୁ ଏନ୍ତା ନାଇଁ ଥାଇ, ଆମେ ଯେତେବେଲେ ଛୋଟ୍ ଛୋଟ୍ ଥିଲୁ। ଆର୍ ଇହାଦେ ସବୁ ଘର୍ ମାନେ ଗଲେ ବଦ୍ଲି ବଦ୍ଲି ଗଲାନ ସବୁ। ଆର୍ ଆଘର୍ ଲୁକ୍କୁ ତ ଚିହ୍ନି ଗଲେ, ଏଭର୍ ଲୁକ୍କୁ ତ ଚିହ୍ନି ଗଲେ ନାଇଁ ହୁଏ। ଆର୍ କେନୁ ବାହାରକେ ବାହାରୁଛୁଁ ଯେ ହେନ୍ତା ଜାନି ହେବା। ଜୟ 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 चरदाई माता की जय। कपिलेश्वर बाबा की जय। ହେଲେ ଲୋକ୍ ମା ଘରେ ସିନେ ଫ୍ରି ହେସନ୍, ହେଲେ ଆମେ ମା ଘରେ ଫ୍ରି ନାଇଁ। ଆମର୍ ଶାଶ୍ ଘରେ ଆମର୍ ଆଜ୍ଞା ତାର୍ ମାନେ ଯାହିଁ ଗଲେ ଜାଣା ଇଟା ହେନ୍ତା ତାର୍ ମାନେ ଷ୍ଟ୍ରିକ୍ଟ ନାଇନୁ। ବେଲେ ଆମର୍ ଆଘରୁ ଅଭ୍ୟାସ୍ ଅଛେ ବେଲେ ଆମେ ଇନୁ ଗଲେ ବୁଲି ଚାଲି ତାର୍ ମାନେ ନାଇଁ ଯାଉଁ। ଆଉର୍ ଆମର୍ ଆଜ୍ଞା ବହୁତ୍ ଫ୍ରି ଆନ୍, ହେନ୍ତା ଷ୍ଟ୍ରିକ୍ଟ ତାର୍ ମାନେ ତାକର୍ କିଛି ନାଇନୁ। ଆର୍ ପୂଜାକେ ଇଟା ଯେତ୍କି ଆଇଥିସୁଁ, ସଭେ ଇଟା ଓହ୍ଲେଇ ଯାଏସୁଁ। ମୋର୍ ତୁଣିଆ ନାନୀ ଘରେ ନା ଆସି, ଆର୍ ଘରେ ଦୁଇ ଘର୍ ହେନ୍ତା ଅସୁବିଧା ହେଲା ଯେ ନା ଆସି। ଆର୍ ମୋର୍ ତୁଣିଆ ନାନୀର୍ ଶାଶ୍ ଯେନ୍ ଖରାପ୍ ହେଇଗଲେ, ଆଏଜ୍ ତାକର୍ କାର୍ଯ୍ୟ ଘରେ 12 ଏ, ବେଲେ ଆମେ ଫିର୍ ଯିବାର୍ ଅଛେ। ଆଉର୍ ଆମର୍ ନିନି ମାନେ ନାଇଁ ଯାନ୍, ଆମେ ମାନେ ଯିମୁ, ଆର୍ ଛୁଆମାନଙ୍କୁ ଛାଡ଼ି କରି ଯିମୁ। ଆର୍ ଇଟା ଆମର୍ ବନ୍ଧର୍ ଇଟା ମନ୍ଦିର୍ ଏ, ହେତ୍କି ପାଏନ୍ ନାଇନୁ, ହେଲେ ଗଲେ ଚଲୁଛେ ତାର୍ ମାନେ। ଆର୍ ଆଘୁ ତ ଆମେ ଯେତେବେଲେ ଛୁଆ ଛୁଆ ଥିଲୁଁ, ଗାଧି ଯେନ୍ ଆସୁଁ, ଇଟା ମାନେ ତ କିଛି ନାଇଁ ଥାଇ। ଇଟା ମାନେ ସବୁ ହେନ୍ତା ତାର୍ ମାନେ ଇଟା ଥିଲା, ମନ୍ଦିର୍ ଖାଲି ଟିକେ ଛୋଟ୍ ଥିଲା। ଆଉର୍ ହେ ପାଉଁଜ୍ ମାନେ ଘଲେ ନାଇଁ ଥାଇ, ଏଭେ ତାର୍ ମାନେ ନୂଆ ଇଟା ହେଇଗଲାନୁ। ଆର୍ ଦେଖବେ କେଭେ କେନ୍ତା ଏନ୍ତା ଜାଗାକେ ଆଇଲେ ଟିକେ ଭଲ୍ ଭଲ୍ ଲାଗ୍ସି। ଆର୍ ଦେଖୁନ୍, କେତେ ବଢ଼ିଆ ଦିଶୁଛେ ଇଟା। ଆର୍ ଇଟା ସବୁ ମୋର୍ ବାପା ଘରେ ହେଟା ସିଆଡ଼କେ ଓହ୍ଲେଇ ଯାଉଛନ୍, ଆର୍ ଆମେ ଇଆଡ଼େ ଇଟା ରହିଗଲୁ। ଆର୍ ଉହ୍ଲେଇ ଉହ୍ଲା କରି ଯେ ଉହ୍ଲେଇଥିବେ ସେମାନେ ଗାଧି ଗୁଧା କରି ଯାଏସନ୍। ଆର୍ ଆମେ ତ ନାଇଁ ଗାଧୁଁ, ଖାଲି ଉହ୍ଲାଲା ଲୋକ୍ ଗାଧବେ। ଆର୍ ଇଟା ଦେଖୁନ୍, ସିଆଡ଼େ ଜେନ୍ଟସ୍ ମାନେ ଗାଧସନ୍ ଆର୍ ଇଆଡ଼େ ଲେଡିଜ୍ ମାନେ ଗାଧସନ୍। ଆର୍ ସବୁ ଗାଁ ମାନକୁ ହେନ୍ତା ଥିସି, ସବୁ ଅଲଗା ଅଲଗା ଥିସି। ଆର୍ ଗାଁ ମାନକର୍ ମାହୋଲ୍ ମାନେ ବହୁତ୍ ବଢ଼ିଆ ଲାଗ୍ସି ଟାଉନର୍ ଅପେକ୍ଷା, ଦେଖବେ। ଆର୍ ଆମେ ଗାଁ ନୁ ବଢ଼ିଥିଲୁ, ହେଲେ ଗଲେ ଟାଉନ୍ ଗଲେ ଭଲ୍, ଗାଁ ଗଲେ ଭଲ୍, ସବୁ ଭଲ୍। ଆଉ ହେଟା ଉହ୍ଲେଇ ଉହ୍ଲା ସବୁ ସାଏଲୁ, ଆର୍ ଫଟୋ ଫୁଟା ଏଇଟା ଟିକେ ହେଲୁ ମନ୍ଦିର୍ ନୁ। ଦେଖୁନ୍, ଇଟା ମନ୍ଦିର୍ ଭିତର୍, ଆର୍ ଇଟା ବନ୍ଧର୍ ମନ୍ଦିର୍ ଏ। ଆର୍ ତାପରେ ଯେନ୍ ଦୁର୍ଗା ମା ଯେନ୍ ବସିଛନ୍, ସେନୁ ଗଲେ ଟିକେ ଦର୍ଶନ କର୍ମୁ ଗାଁ ଭିତରେ। ଆର୍ ଇଟା ଦେଖୁନ୍, ଉହ୍ଲେଇ ଉହ୍ଲା କରି ହେଟା ଆସିଗଲୁନୁ। ଆର୍ ଆମର୍ ନିନି କେନ୍ତା ମଜା କରୁଛେ। ସେ ତ ଆଘରୁ କହେ, ଏଲେ ଦଶରା ମାସେ ଉହ୍ଲେଇ ଯିମା ବଲିକରି ଆଘରୁ କହୁଛେ। ଆର୍ ସେ ଗଲେ ହେନ୍ତା ନା ଆସେ ବେଲେ ଏଇଟା ଆଇଛେ ବେଲେ ତାହାକେ ବହୁତ ଖୁସ୍ ହେ। ଆର୍ ଦେଖୁନ୍ ଧାନ୍ ମାନେ, ଆର୍ ଏନ୍ତାଟା ମାନେ ଦେଖବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଆର୍ ଏଇଟା ମୋର୍ ଭାଇ ଏ, ଯାଉଛେ ହେଟା। ଆର୍ ଏଇଟା ଗାଧି କରି ଗଲେ ଆସୁଛନ୍। ଆର୍ ଦେଖୁନ୍, ଇଟା ମାନେ ଦେଖବାର୍ ଲାଗି ବହୁତ ବଢ଼ିଆ ଲାଗୁଛେ ପୁରା ସବୁଆଡ଼େ ଇଟା। ଆର୍ ଇଟା ଦେଖୁନ୍, ଗାଁ ଆଡ଼କେ ଆମେ ପଲେଇ ଆସିଲୁନୁ। ଇଟା ଦୁର୍ଗା ମନ୍ଦିର୍, ମାନେ ଦୁର୍ଗା ମା ବସିଛନ୍। ଆଉର୍ ବହୁତ ବଢ଼ିଆ ହେସି। ଆର୍ ଆମେ ନାଇଁ ବିହା ହେଲା ଟାଇମ୍ କେ ତ ବହୁତ ବଢ଼ିଆ ଲାଗେ। ଆର୍ ସବୁ କଥା ଇହାଦେ ହେତ୍କି ଖାସ୍ ନାଇଁ ଲାଗବାର୍, ଆଘୁ ବହୁତ ବଢ଼ିଆ ଲାଗେ ଦୁର୍ଗା ପୂଜା ହେଇଗଲେ କି। ଆର୍ ମୋର୍ ବଡ଼ ନାନୀ ଗଲେ ସେଟା ଆସି ବିହା ହେଇତେ, ଏକଲା ବିହା ହେଇତେ ବେଲେ ସେ ଆସି, ମୋର୍ ନାନୀର୍ ଛୁଆମାନେ ଗଲେ ଆସନ୍ ବେଲେ ବହୁତ ତାର୍ ମାନେ ଔଷଧ ଲାଗେ। ଆର୍ ଦେଖିବେ, ଦଶରା ମାସେ ଝି ବହେନ୍ ମାନେ ସବୁ ଆସ୍ଲେ ଭଲ୍ ଲାଗ୍ସି। ଏଭେ ସିନେ ଟିକେ ସବୁ ଇଟା ହେଇଗଲାନୁ। ଆର୍ ଇଟା ଦେଖୁନ୍, ଆମର୍ ଆଘର୍ ଘରେ ଆମେ ଛୁଆ ଛୁଆ ଥିଲୁଁ ବେଲ୍କେ ଆମେ ଇଆଡ଼େ ରହୁଥିଲୁଁ। ଆର୍ ପଛେ ତାପରେ ହେଟା ଆମେ ସିଆଡ଼େ ଘର୍ ବନାଲୁଁ। ଇଟା ତ ମୋର୍ ହେତ୍କି ସୁର୍ ନାଇଁ ହେବାର୍, ହେଲେ ଗଲେ ଆମେ ଛୁଆ ଛୁଆ ଥିଲା ବେଲ୍କେ ଇଆଡ଼େ ରହୁଥିଲୁଁ। ଇଟା ଘର୍ କମ୍ ହେଲା ବୋଲିକରି ଇଟା ବିକି କରି ସିଆଡ଼େ ତାର୍ ମାନେ ହେଟା ବନେଇ କରି ଆମେ ରହେଲୁଁ। ଇଟା ଗାଁ ଭିତରେ, ଆର୍ ଆମେ ଯେନ୍ ରହୁଛୁଁ ଇହାଦେ ଗୁଟେ ତାର୍ ମାନେ ଗାଁ ପଡ଼ାଟିଏ ସେଟା। ଆଉ ଆଜିର ଭିଡିଓ ତ ଦେଖଲେ, ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବେ, ଆରୁ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଆର୍ ସାଙ୍ଗ ସାଥୀ ମାନକର୍ ସାଙ୍ଗେ ଟିକେ ସେୟାର କରି ଦଉଥିବେ। ଫେର୍ ଗୁଟେ ନେକ୍ସଟ ଭିଡିଓରେ ଦେଖା ହେମା। ରହେଲି, ଜୁହାର, ଜୟ ମା ଚରଦାଇ।